ତ ଗୁଟେ ଟ୍ରେନରେ ଚାର୍ ଜଣ ପିଲା ବସିକରି ଯାଉଥିସନ୍। ହଁ। ଚାର୍ ଜଣ ପିଲା ବସିକରି ଯାଉଥିସନ୍। ଯେତେବେଲେ ଚାର୍ ଜଣ ପିଲା ବସିକରି ଯାଉଛନ୍, ଷ୍ଟେସନ ବାଇ ଷ୍ଟେସନ ଟ୍ରେନ୍ ମାନେ ଅଟକିସି। ହଁ। ଅଟକିସି କି ନାଇଁ? ହଁ। ତ ଠିକ୍ ସେ ସମୟ ଆଥି କାଁ ହେଲା, ଗୁଟେ ଷ୍ଟେସନରେ ହେନ୍ତା ଗାଡ଼ି ଅଟକିଲା। ହଁ। ସେନ ଗୁଟେ ବୁଢ଼ା ଲୋକଟେ ଆସିକରି ସେ ଗୁଟେ ସିଟ୍ ଥି ବସଲେ। ହଁ। ହେଲା, ସେ ପିଲାମାନେ ଯେନ ବଇଛନ୍ ଚାରି ଜଣ ପିଲା, ସେ ସିଟ୍ ଥି ବସଲେ। ହଁ। ସେ ଚାରି ଜଣ ପିଲା ବହୁତ ଉତ୍ପତିଆ ତା। ହଁ। ତମେ ବହୁତ ଖେଚଡ଼, ହଁ, ଚାରି ଜଣ ପିଲା ବହୁତ ଖେଚଡ଼ ହଉଥା, ଉତ୍ପାତ ହଉଥା। ହଁ। ତାରପରେ ସେମାନେ, ତାର ମାନେ ସେ ଖେଚଡ଼ ଲାଗଲେ ଛୁଆମାନେ କେନ୍ତା ହେସନ୍, ହେନ୍ତା ହଉଥା, ହେଲା। ତାରପରେ ସେମାନେ ସବେ ଭାବଲେ, ମନେ ଚିନ୍ତା କଲେ, ଗୁଟେ ଆଇଡିଆ ଥି କଲେ, କାଣା? ଟ୍ରେନ୍ର ଚେନ୍ ଥିସି, ଚେନ୍ କେ ଘିଚସନ୍। ଜରୁରୀକାଳୀନ ପରିସ୍ଥିତି ଯେତେବେଲେ ପଡ଼୍ସି, ଇମିଡିଏଟ୍ ସାଙ୍ଗେ ସାଙ୍ଗେ ଯଦି କୌଣସି ଅସୁବିଧା ହେଲା ବେଲେ ଚେନ୍ ଘିଚା ଯାଏସି। ହଁ। ତ ଏଇମାନେ କାଁ କାଁ କଲେ, ଚାରି ଜଣ ପିଲା 500-500 ଟଙ୍କା ବାହାର କଲେ। ଆଉ କାଁ କର୍ମା, ଆମେ ଚେନ୍ କେ ଘିଚ୍ମା ଟ୍ରେନ୍ର। ହଁ। ଜାଣିଛ, ଟ୍ରେନ୍ର ଚେନ୍ ଘିଚିଲେ ଫାଇନ୍ ହେବା, ସୋ ସୋ ଘିଚିଛ ବେଲେ। ହଁ। ସୋ ସୋ ଘିଚିଲେ ଫାଇନ୍ ହେବା ବେଲେ ସେମାନେ କାଁ କଲେ, 500-500 ଟଙ୍କା ବାହାର କଲେ, ହଁ, ଆଉ ଟ୍ରେନ୍ର ଚେନ୍ କେ ଘିଚ୍ମା ବୋଲି ଭାବଲେ। ତେରୁ ଜନିକେ ପଇସା ଦେଲି, ସେ ରଖଲା ସେ ପଇସା। ତେରୁ ଏମାନେ ଚେନ୍ ଘିଚି ଦେଲି। ଚେନ୍ ଘିଚି ଦେଲେ ବେଲେ ଟ୍ରେନ୍ ଧୀରେ ଧୀରେ କରି ଅଟକିଲା। ଧୀରେ ଧୀରେ କରି ଯେତେବେଲେ ଅଟକିଲା, ଯିଏ ପଇସା ରଖିଥିଲା ସେ ପିଲାଟା ଭାବଲା, ଆରେ ଆମେ କାଁ ହେଲା ଯେ ଫାଇନ୍ ଦେମା? କଲେ କଲେ ଏଇ ବୁଢ଼ାର ଦୋଷ ଦେଇଦେଲେ ତ ଏଇ ବୁଢ଼ା ଆମକୁ କିଛି କହି ନାଇଁ ପାରେ। ଯେହେତୁ ଆମେ ଚାରି ଜଣ ଅଛୁଁ, ଏଇ ବୁଢ଼ା ଏକଲା ଅଛେ, ବୁଢ଼ା କାଣା କହିପାରବା? ବେଲେ ଆରାମସେ ବୁଢ଼ାର ଦୋଷ ଦେଇଦେମା ବୋଲଛନ୍। ଟ୍ରେନ୍ର ଚେନ୍ ଘିଚି ଦେଲେ, ବେଲେ ଟିଟି ଆଏଲା। ହଁ। ଆଉ ପଚରାଲା, ଚେନ୍ କିଏ ଘିଚଲା ବୋଲି। ପିଲାମାନେ କିଛି କହେବାର ଆଗରୁ ବୁଢ଼ା କହେଲା ସାଙ୍ଗେ ସାଙ୍ଗେ, ମୁଇଁ ଘିଚିଲି ଆଜ୍ଞା ବଏଲା। ବୁଢ଼ାଟି କହେଲା, ମୁଇଁ ଘିଚିଲି। ବେଲେ ପଚରାଲା, କାଁ ହେଲେ ତୁମେ ଚେନ୍ ଘିଚଲ ବଏଲା। ବେଲେ ବୁଢ଼ା କହେଲା, ଇ ମାନେ ମୋର୍ 2000 ଟଙ୍କା ଚୁରେଇ ନେଇଯାଇଛନ୍। ଇ ଚାରି ଜଣ ମୋର୍ 2000 ଟଙ୍କା ଚୁରେଇ ନେଇଛନ୍, ସେଥିର୍ ଲାଗି ମୁଇଁ ଟ୍ରେନ୍ର ଚେନ୍ କେ ଘିଚିଲି ବଏଲା। ଦେଖି ଦେଖ, ହାଦେ ହେ ପିଲା ସେ ପଇସା ରଖିଥିବା ବୋଲି ଗୁଟେ ପିଲାକେ ଦେଖେଇଦେଲା। ଯେନ୍ ପିଲା ପଇସା ରଖିଥିଲା ସେ 2000 ଟଙ୍କା। ସବେ ବାହାର କରିଥିଲେ କି ନି? ତ 2000 ଟଙ୍କା ଲେଖା ସବେ ବାହାର କରିଥିଲେ। ହଁ। ତ ସେ ଭିତରୁ ଯେନ୍ ପିଲାଟା ରଖିଥିଲା, ବୁଢ଼ା ସେ ପିଲାକେ ଆଙ୍ଗୁଠି ଦେଖେଇକରି କହିଦେଲା, ହାଦେ ହେ ପିଲା, ଇ ମାନେ ସବେ ମିଶିକରି ମୋର୍ ପଇସା ନେଇଯାଇଛନ୍, ହେ ରଖିଛେ ବଏଲା। ହଁ। ବେଲେ ଟିଟି ଚେକ୍ କଲା, ତାର୍ ସେ 2000 ଟଙ୍କା ପାଏଲା। ହଁ। ବେଲେ ବୁଢ଼ାକେ ସେ 2000 ଟଙ୍କା ଦେଇଦେଲା, ହଁ, ଆଉ ସେମାନକେ ଚାରି ଲୋକକୁ ଜେଲ୍ ହେଲା। ହଁ। ତ ଇଥୁ ଯେତେବେଲେ ଚାରି ଜଣ ପିଲା ଯେତେବେଲେ ସେ ଟିଟି ନଉଛେ ସେମାନଙ୍କୁ ବାନ୍ଧି କରି, ବୁଢ଼ା ହସୁଛେ, ଆଉ କାଁ ବୋଲଛେ କହେମି? ବୁଢ଼ା କହେଲା, ଆରେ ତୁମେ ମାନେ ତ ଏଥରର୍ ଛୁଆ ହୋ, ମୋର୍ ବାଲ୍ ସୋସ୍ ସୋସ୍ ଥି ନାଇଁ ପାଚି। ମୋର୍ ତାର୍ ମାନେ ମୁଡ଼େ ଏତେ ଦିମାଗ ଥିଲା ଯେ ଟିଟି ଆଇଥିଲେ ପଚରିଥିଲେ ମୁଇଁ କାଣା କହିଥିତି ଆଗରୁ ଭାବି ସାରିଥିଲି ନା ବୋଲି କହେଲା। ଯେତେବେଲେ ଟିଟି ଆଏଲା ପଚରାଲା, କାଁ ବଏଲା? ଇମାନେ ମୋର୍ ପଇସା ଚୁରେଇ ନେଇଛନ୍, ହେଥିର୍ ଲାଗି ଟ୍ରେନ୍ ଘିଚିଛନ୍ ବଏଲା। ଦେଖଲା ବେଲେ ପ୍ଲାନ୍ଟା ସେମାନେ କରିଛନ୍, ଲେକିନ୍ ଫସି ଗଲେ ନିଜେ। ଚାରି ପିଲା ପ୍ଲାନ୍ କରିଥିଲେ, ହଁ, ନିଜେ ସେମାନେ ଫସି ଗଲେ। ତ ଏଇଥୁ ଆମକୁ କାଣା ଶିଖବାର୍ କେ ମିଲଲା ଯେ କେବେ ହେଲେ କାହାରି ସାଙ୍ଗେ କିଛି ଭୁଲ କରିବ ନାହିଁ। ନାହିଁ। ସବୁବେଲେ ଯଦି ନିଜେ ଭଲ୍ ବାଟେ ଥିବ, ଆରାମସେ ତୁମର ସାଥେ ବି ଭଲ୍ ହେବା। ଆଉ ଯଦି ଅଲଗା ଲୋକର ଅମଙ୍ଗଳ ଚିନ୍ତା କରବ, ନିଜର ଅମଙ୍ଗଳ ହେବା। ହେବା କି ନାଇଁ? ହଁ। ଆଜିର କାହାନୀ ସରି ଗଲା।